ଛତି ପତ୍ର ପୁଡ଼ା, ଯେନ୍ଟାକି ମୁଇଁ ଚୁଲିରେ ବନେଇଛେଁ। ଆଉ ଆଜି ଭିଡ଼ିଓ କିଚେନ୍ରୁ ନାଇଁ, ମୋର୍ କିଚେନ୍ ବାହାରୁ। ତ ଏଇଟା ଦେଖମା ଚାଲ, ଆଜି କାଣା କେନ୍ତା କଲୁ, କେନ୍ତା ପ୍ରିପେୟାର କଲୁ, କାଣା ମସ୍ତି କଲୁ, ଏସବୁ ଭିଡ଼ିଓ ଏଣ୍ଡ ତକ୍ ଦେଖ। ଏଇଟା ଇନୁ ଆସ୍ଲା ଦିନୁ ମୁଇଁ ଦେଖିଥିଲି ଚୁଲିଟା ଥିଲା, ତ ମୁଇଁ ଭାବଲି କିଛି ନା କିଛି ପୁଡ଼ାପୁଡ଼ି ଜିନିଷ ବନାମି। ଏଇଟା ଟାଇଲ୍ସ ଆନିଥିଲି, ମାନେ ଟିକେ ଚୁଲିଟା ରଖମି ବୋଲି। ଦିଦିକେ କାଠ ଆନମା କହିଥିଲି, ସେ ଗୁଟେ ଗଛ ବୋହି ଆନିଛନ୍ ସୁଖାଟା ପୁରା। ଜରି ସେଥିରେ ଲଗେଇବା, ହଁ। ଛତୁ ପୋଡ଼ାଉଛୁ। ଛତୁ, ଛତୁ। ଲାଉ ଲଗାଇଛୁ, କାରେଲା ଲଗାଇଛି, ସବୁ କୁଣ୍ଡା ବି ଲଗାଇଛୁ ଦିଦି। ତେରା ପାଇଁ ଏଟା ଆଣିଛି। ଏଟା ଲୋ। ଓଏ, ଆଜି ଗ୍ୟାସ ସରିଗଲା ଦିଦି। ନାଇଁ। ଗ୍ୟାସ ଅଛି। ଏଇଟା ଭାଙ୍ଗି ଦେଇଛି ଦିଦି। ତମର ହାତରେ ବାନ୍ଧ ଦିଦି, ତମେ କେବେ କରିନଥିଲ। ଏଇଟା ସବୁ ଉପରର ଆଣ୍ଟି ପଚରୁଥିଲେ କାଣା କରୁଛ କାଣା ନାଇଁ, ଆଉ ଦିଦି ଠକୁଥିଲେ ଗ୍ୟାସ୍ ସରିଯାଇଛେ ବୋଲିକିନା। ଫିର୍ କହିଲି ମୁଇଁ ନାଇଁ, ଅଛେ ଗ୍ୟାସ୍। ତାପରେ ଏଇଟା ନିଆଁ। ଛୋଟ ଛୋଟ କାଠ କେତେଟା ମାଗି ଆଣିଛି। ଇ ଫେର୍ ଚାଲଲେ ଏ ପାଖର୍ ଇନକେ, ଯେନ ଘର୍ ବନୁଛେ, ମୋଟା କାଠ ଆନମି ବୋଲିକିନା ଦିଦି, ହେତ୍କି ଥି ନାଇଁ ପୁଡ଼େ ବୋଇଲେ। ଆଉ ଏଇଟା ନେଇ ଆଇଛନ୍ ଦେଖ ଇ କାଠ ମାନେ। ଆଉ ଏଇଟା ହଲ୍ଦି ପାନି ରଖିଦେଇଥିଲି ଛତିକେ ଟିକେ ଟାଇମ୍, ଆଉ ଏବେ ମାନେ ଧୁଇକରି ଚିପି ଚିପି ବାହାର କରିଦେମା ଛତିକେ। ଆଜି ବାହାରିଆ ପ୍ରୋସେସ୍ ବାକି ସବୁ ବେଶୀ ଥିଲା, ଆଉ ରାନ୍ଧବାରଟା ବହୁତ ହି କମ୍ ଏ। ଦେଖବ, ମୁଇଁ ଜଲ୍ଦି ଝଟପଟ ବନେଇଦେମି। ରେସିପି ବେଶୀ ଲେନ୍ଦି ନାଇଁ ନା। ଆଉ ଇଟା ଶିଖିଥେଇ ପଲେଇ ଆଇଛନ୍, ଆଉ ତାକର୍ ହାତ୍ ନାଇଁ ଲାଗଲେ ଆଉ କେନ ହଉଛେ। ଛତି ଚିପିଡ଼ିକେ ରଖିଦେଇଥିଲି, ଆଉ ଇଟା ଲେସୁନ୍ ଠେସି ଦଉଛେ। ଦୁଇଟା ଦେମା କି ଗୁଟେ ମିର୍ଚା ଦେମା? ଦୁଇଟା, ଦୁଇଟା ଦେମା। ହଁ, ମୁଇଁ ଖାଇ ନାଇଁ ପାରେ ଦୁଇଟା ଦେଲେ। ଖାଇ ପାରବୁ ଯେ, ହ୍ୟାବିଟ୍ କରବାର୍କେ ପଡ଼୍ସି ସବୁ। କେତେ ଦିନ ହ୍ୟାବିଟ୍ ହବ, ଯେନ୍ତା ହିଚକି ଆଇବା ତାପରେ। ଛତିରେ ନୁନ୍ ଦେଇଦେଲି। ହଲ୍ଦି, ଲେସୁନ୍ ଆଉ କଞ୍ଚା ମିର୍ଚା। ଆଉ ଟିକେ ଅଏଲ୍ ଦେଇକରି ସାନିଦେମା, ବସ୍ ହେଇଗଲା ଏଟା। ଏଟା ବନାବାରଟା ବହୁତ ଇଜି ଏ, ବାକି ସବୁ କାମ ବେଶୀ ହେଇଗଲା ଆମକୁ। ଆଉ ଏଇ ପତର ସବୁ ଭିଜେଇକି ରଖିଦେଇଥିଲି, ଆନି ଆସିଲି, ଏକ୍ସଟ୍ରା ପାନି ଜାରି କରି ତାର ଉପରେ ଦେଇ ଦଉଛି ଛତିକେ ଆଉ ଫୋଲ୍ଡ କରିଦେଲି ସୂତା ଗୁଡ଼େଇକିନା। ଦେଇଦେଲି। ଆଗରୁ ତ କେଭେ ନାଇଁ କରି, ଆଉ ଏଇ ଛତି କେତେବେଲେ ପୁଡ଼ବା କାଣା କିଛି ଜନା ନାଇଁ ଥାଇ ଆମକୁ। ଦେଇଦେଲି ଏଇଟା ଟିକେ ଉପରେ ଉପରେ ନିଆଁ ବି। ଏଇଟା ମୋର୍ ହଜବେଣ୍ଡ ମହାତ୍ମା, ଏଇଟା ଆଲୁ ପୁଡ଼େଇଛନ୍, ପୁରା ଅଙ୍ଗାର ବନେଇ ଦେଇଛନ୍। ଫିର୍ ବି ଟିକେ ଟିକେ ବଞ୍ଚିଥିଲା, ବାହାର କରିକିରି ଚିଟକିକିରି ଖାଇଛୁ। ଆଉ ଟିକେ ଟିକେ ନିଆଁ ଟିକେ। ମୁଇଁ ଇନୁ ଟମାଟର ଆଉ ଭେଣ୍ଡି ବି ଦେଇ ଦେଇଥିଲି ପୁଡ଼ବା ବୋଲିକିନା। ସେ ଆଲୁ ଟମାଟର ସବୁ ମିଶେଇକିରି ଚିଟକା କରମୁ ଆଉ ଛତିରେ ଭାତ ଖାଇମୁ ବୋଲିକିନା। ଦେଖ, ଏଇଟା ହେଇଗଲାନ ବୋଲି ଭାବୁଥିଲୁ ଆମେ ହେତେବେଲେ। ନାଇଁ ହେଇଥିଲେ ଫେର୍ ଦେମୁ ଆଉ ପୁଡ଼ାମୁ ଭାବିଥିଲୁ, ବାକି ହେଇଯାଇଥିଲା। ମା'କେ ଆକ୍ଚୁଆଲି ପଚରୁଥିଲି ମୁଇଁ କେତେବେଲେ ହେସି, କାଣା ହେସି ବୋଲିକିରି। ତାପରେ ଏଇଟା ଏଟାକେ ନିଆଁକେ ଏଇଟା କରିକରି ଭର୍ତ୍ତି ଦେବୁ ଏ ଭିତରେ ବେଲେ। ଦେଖ, ଆଉ ଟିକେ ଟିକେ ଦେଇ ଦଉଛେଁ ପୁଡ଼ବା ବୋଲି। ବାକି ଯାହା ବି କହ, ପୁଡ଼ା ସ୍ମେଲଟା ମସ୍ତ ଆଏସି। କିଛି ବି ପୁଡ଼ା ଜିନିଷ ଟେଷ୍ଟ ଗୁଟେ ଆନଦର ଲେଭେଲର ବଢ଼ିଆ ଲାଗ୍ସି। ଆଉ ଇଟା ଆମର୍ ପୁରା ଜଲା ଆଲୁ ଆଉ ଟମାଟର ଭେଣ୍ଡି ସବୁ ଚିଟକା ଚୁଟକି କରିଦେଲି। କାଏଁ ବେଲେ ଆଉ ତରକାରୀ ଦାଲି କିଛି ନାଇଁ ରାନ୍ଧିଥାଇ, ଚିଟକା ଏନ୍ତା ଟମାଟର ଚିଟକା ଆଉ ଇ ଛତି ଖାଇବାର୍ ଲାଗି। ଛତିର ସ୍ମେଲ୍ ଆଉ ଟେଷ୍ଟ ତ କାଣା କହେମି ମୁଇଁ, ପୁରା ମୁହେଁ ଏବେ ବି ପାନି ଆସିଯାଉଛେ। ବହୁତ ଟେଷ୍ଟ ହେଇଥିଲା। ଏଇଟା ମୋର୍ ଲଞ୍ଚ ପ୍ଲେଟ୍। ଭିଡ଼ିଓ ଭଲ୍ ଲାଗଲେ ଗୋଟେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ପ୍ଲିଜ୍।